ଆରେ, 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 ଏତେ ବର୍ଷା! ହାଏ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ, ଜୟ ମା ଲଙ୍କେଶ୍ୱରୀ। ତ ସକାଲ ସକାଲ ଆଜି ବହୁତ ବର୍ଷା ହଉଥିସି, ଆଉ ଆଜି ଥିସି ସାବିତ୍ରୀ ବ୍ରତ। ତ ପହେଲା ମାକେ ହେଲ୍ପ କରସି, ଆଉ ଦନା ମାନକେ ଫଲମୂଲ ମାନେ କାଟିକିନା ରେଡି କରିଦେସି। ଆଉ ପଲେଇ ଯାଇସି ଭାଉଜ ଘରକେ ହଲ୍ଦି ଲାଗି ମୂର୍ତ୍ତି ବନାବାର୍ ଲାଗି। କାଏଜେ କି ମୁଇଁ ଆର୍ଟିଷ୍ଟ ବୋଲି ସବୁ ବର୍ଷ ମୂର୍ତ୍ତି ବନାବାର ଦାୟିତ୍ୱ ମକେ ହିଁ ଦେସନ୍। ଆଉ ସିଲ୍ ପଥର ମାନକେ ଏନ୍ତା ବସେଇ ଦେଇଥିସି, ଆଉ ପଲେଇ ଯାଇସି ଭୋଗ ଆନବାର୍ ଲାଗି। କାଏଜେ କି ବାମନ ବି ଆଏବାର୍ ଟାଇମ୍ ହେଇଯାଇଥିଲା ନା, ଆଉ ମୁଇଁ ଆଉ ମା ଯେତ୍କି ବି ଭୋଗ କାଟିକିନା ରଖିଥିସୁଁ, ସବୁ ଧରିକିନା ପଲେଇ ଆଇସୁଁ ପୂଜା କରବାର୍ ଲାଗି ଭାଉଜ ଘରକେ। ଆଉ କିଛି ଏନ୍ତା ହିସାବେ ବନେଇଥିଲି ମୁଇଁ ହଲ୍ଦିରେ ମୂର୍ତ୍ତି। ତ କମେଣ୍ଟରେ ନିଶ୍ଚୟ ଜଣାବେ କେନ୍ତା ହେଇଛେ ଇ ମୂର୍ତ୍ତି। ପରେ ନନା ବି ପଲେଇ ଆଇଥିଲେ ନା, ଆଉ ପୂଜା ବି ଷ୍ଟାର୍ଟ କରିଦେଇଥିଲେ। ଇଥର ତ ଚାର୍ ଜଣ ପୂଜା କରିଥିଲେ, ଆଉ ପୂଜା କରଲା ବେଲେ ବି ବହୁତ ଲେଟ୍ ହେଇଯାଇଥିଲା ନା। ପୂଜା କରି ସାରଲା ପରେ ସବେ କରି ପକାସୁଁ ଆଲତି, ଆଉ ଆଲତି କରି ସାରଲା ପରେ ମୁଇଁ ଫୁକି ପକାସି ଟିକେ ଶଙ୍ଖ। ତ ଇଭିନିଂର ମୌସମ କିଛି ଏନ୍ତା ଥିଲା, ଚାରିଆଡ଼େ କଲା ବାଦଲ ଆସିଥିଲା, ଆଉ ଘଡ଼ଘଡ଼ି ବିଜଲି ବି ବହୁତ ମାରୁଥିଲା। ସୁଲସୁଲ ପବନ ସାଙ୍ଗେ କଲା ମେଘ ପୁରା ଆକାଶ ଢାପି ହେଇଯାଇଥିଲା। ଏନ୍ତା ଲାଗୁଥିଲା କି ବର୍ଷା ହେବା, ଲେକିନ ସକାଲେ ବର୍ଷା ହଉଥିଲା ଆଉ ଦୁଇପହରେ ଖରା ହଉଥିଲା। ତ ଆଜିର୍ ଲାଗି ଏତ୍କି। ଯଦି ମୋର୍ ଭିଡିଓ ଭଲ୍ ଲାଗେ, ଲାଇକ୍, କମେଣ୍ଟ, ସେୟାର କରନ୍। Thanks for watching.